ହ୍ୟାଲୋ ସାଙ୍ଗମାନେ, ସବକେ ମୋର୍ ଜୁହାର। ଆଜି ସକାଲୁ ଗଧା ପଧା କରି ସାରଲା ପରେ ଦେଖନି ଯେ ମା ଗୋଧୋ ଶାଗ୍ ଆଲିଛନ୍, ଆଉ ତମକେ ନି ଦେଖାଲେ ହେବା କେଁ? ଇଟା ତ ଗୋଧୋ ଶାଗର ସିଜନ୍ ଏ, ଯେନ୍ଟା କି ଖରା ମାସ୍ ଯାଉଥିସି ଆଉ ବର୍ଷା ମାସ୍ ଆସୁଥିସି। ଇ ଟାଇମରେ ଗୋଧୋ ଶାଗ୍ ବହୁତ୍ ଫଲସି। ତ ଚାଲ, ଆଜି ଗୋଧୋ ଶାଗ୍ କେନ୍ତା କରି ରାନ୍ଧସନ୍ ଯେ ତମକେ ଦେଖାମି ମୁଇଁ। ଦେଖ, ଇଟା ହଉଛି ଗୋଧୋ ଶାଗ୍। ଆଉ କାହା କାହାକେ ଗୋଧୋ ଶାଗ୍ ଭଲ୍ ଲାଗ୍ସି, ମତେ କମେଣ୍ଟରେ କହେବ ତ। ତାରପରେ ଇଟା ମୁଇଁ ଆଉ ମା ବସିକରି ଗୋଧୋ ଶାଗ୍‌କେ ବାଛି ଦେସୁଁ। ଆଉ ଇଟା ବାଛି ସାରଲା ପରେ ବନାମୁ, ଆଉ ତମକେ ମୁଇଁ ସବୁ ଦେଖାମି ପୁରା। ବାଛି ବୁଛା ସାରଲା ପରେ ଇଟା ମା ଗୋଧୋ ଶାଗ୍‌କେ ଛୋଟ୍ ଛୋଟ୍ କରି କାଟି ଦଉଛନ୍। ତାରପରେ ଇଟା ମାଖନ୍‌କେ ବି ଛୋଟ୍ ଛୋଟ୍ କରି କାଟି ଦଉଛନ୍। ଗୋଧୋ ଶାଗରେ ମାଖନ୍, ପିଆଜ୍, ଇ ଦୁଇଟା ଜିନିଷ୍ ଲଗାସନ୍, ତ ହେଥିର୍ ଲାଗି ପିଆଜ୍ ଆଉ ମାଖନ୍‌କେ ଛୋଟ୍ ଛୋଟ୍ କରି କାଟି ଦଉଛନ୍ ମା। ତାରପରେ ଇଟା କଢ଼େଇରେ ତେଲ୍ ଟିକେ ରୁକିଦେଲେ, ତେଲ୍ ଗରମ୍ ହେଇ ସାରଲା ପରେ ସୁରଷୋକେ ରୁକିଦେଲେ। ସୁରଷୋ ଯେତେବେଲେ ଫୁଟିଯିବା, ତାପରେ ହେଥିରେ ପିଆଜ୍‌କେ ଦେଇକରି ପିଆଜ୍ ଟିକେ ଲାଲ୍ ଲାଲ୍ ହେଇ ସାରଲା ପରେ ପାତଲଘଟାକେ ଏଥିରେ ମିଶେଇ ଦେବେ। ଆଉ ପାତଲଘଟା ଆଉ ପିଆଜ୍ ଟିକେ ହେଇ ସାରଲା ପରେ, ଯେତେବେଲେ ପିଆଜ୍ ଆଉ ପାତଲଘଟା ଟିକେ ହେଇ ହୁଆ ସାରଲା ପରେ ଶାଗ୍‌କେ ଆଉ ମାଖନ୍‌କେ ଧୁଇ ଧୁଆ କରି ହେଥିରେ ଲଗେଇଦେବେ। ଆରୁ ନୁନ୍ ଟିକେ ଦେଇକରି କଢ଼େଇରେ କାଣା ଗୁଟେ ଢାପିଦେବେ, ଥାଲି କି ହଉ ଜାଣା ବି ହଉ। ତାରପରେ ଇଟା ଟିକେ ଗଲା ପରେ ଏନ୍ତା ସିଝିଯିବା। ଆଉ ଟିକେ ଛନେ 10-15 ମିନିଟ୍ ରଖି ସାରଲା ପରେ ଆମର୍ ଗୋଧୋ ଶାଗ୍ ପୁରା ରେଡ଼ି ହେଇଯିବା। ତାରପରେ ଇଟା ଆମର୍ ଗୋଧୋ ଶାଗ୍ ହେଇଗଲା। ସଭେ ସବକର୍ ଘରେ ଘାଏ ଘାଏ ବନେଇ କରି ଖାଇ ଦେଖବ, କେନ୍ତା ଲାଗ୍ସି ଯେ ମତେ କମେଣ୍ଟରେ ସିଓର କହେବ।